ପଏସା ଆସ୍ଲା, ଆଜି ମୋର୍ ପେମେଣ୍ଟ ଆସ୍ଲା ବୋଲି କହେସନ୍ ଯେ, ସେ ଲୋକର୍ ଭିଡ଼ିଓକେ ଦେଖିକରି ଆମ୍କେ ଟିକେ ବହୁତ୍ ଦୁଃଖ୍ ଲାଗ୍ସି। ଫ୍ରେଣ୍ଡସ୍ ମାନେ, 2020 ଗଲା, 2021 ଗଲା, 2022 ବି ଆସ୍ଲା, 2023 ବି ଗଲା, ଏବେ ଆସିଛେ 2024। ଆମେ ଏତ୍କି କରି ଗଲା, କାଣା ଆମେ ଉଖଡ଼ି ପାର୍ଲୁଁ? Hello friends, hi friends, bye friends ବୋଲି ବୋଲି ଆମର୍ ଦିନ୍ କଟିଗଲା। ଏଥିକେ ଆମେ କିଛି ନାଇଁ କରିପାରବାର୍। ବର୍ଷ ଆସୁଛେ, ବର୍ଷ ଯାଉଛେ, ବର୍ଷ ଆସୁଛେ, ବର୍ଷ ଯାଉଛେ। ସେଥିର୍ ଲାଗି ଫ୍ରେଣ୍ଡସ୍, ଆମେ ସବୁ ମିଶିକରି 2024ରେ ଯେତେ ବି ୟୁଟ୍ୟୁବର୍ ଭାଇମାନେ ଅଛ, ସବୁ 2024ରେ ସକ୍ସେସଫୁଲ୍ ହୁଅ, ଭଲ୍ କରି କାମ୍ କର। ନୂଆ ଜାନୁଆରୀ ଦିନ୍ନୁ ନୂଆ ବର୍ଷ ଆସିଛେ, ନୂଆ ୟୁଟ୍ୟୁବ୍ ଚ୍ୟାନେଲ୍ ନାଇଁ ଖୋଲ, ସେ ଚ୍ୟାନେଲ୍ରେ ଏଖା ତମେ କାମ୍ କର ଆଉ ଥମ୍ବନେଲ୍, କଣ୍ଟେଣ୍ଟ ସବୁ ଭଲ୍ କରି ବନାହ। ହ୍ୟାଲୋ, ମୋର୍ କଳାହାଣ୍ଡିର ଭାଇମାନକେ ଆଉ ମୋର୍ ଓଡ଼ିଶାର ଭାଇମାନକେ ନମସ୍କାର କରୁଛେଁ। ଯେତେ ମୋର୍ ଭିଡ଼ିଓକେ ଦେଖୁଥିବ ମୋର୍ ଭାଇମାନେ, ଯେତେ ମୋର୍ ଭିଡ଼ିଓକେ ଦେଖୁଥିବ ମୋର୍ ଭାଇମାନକେ ଗୁଟେ କଥା କହୁଛେଁ। ଆମେ 2018-19ରେ କାଣା ବି ଗୋଟେ ଆମେ ଚ୍ୟାନେଲ୍ ଗୋଟେ ଓପନ୍ କଲୁଁ, ସେ ଚ୍ୟାନେଲ୍ ଏତେ ପର୍ଯ୍ୟନ୍ତ ଆମକେ ଗ୍ରୋ ନାଇଁ ହେବାର୍। ବେଲେ ଆମେ କାଣା କଲୁଁ? 2021 ନାଇଁ, 2020 ନାଇଁ, 2022 ନାଇଁ, 2023 ନାଇଁ, କିଛି ବି ନାଇଁ। କାଣା ଉଖଡ଼ାଲୁଁ? ସେ ଦିନ୍ ଆସ୍ଲା, ସେ ଦିନ୍ ଗଲା, ସବୁ ଗଲା। ଯେ ମୁଇଁ କହୁଛେଁ, ଯେତେ ବି ଭାଇମାନେ ପରେ ପରେ ଯେନ୍ ବି ଚ୍ୟାନେଲ୍ ଓପନ୍ କରିଥିଲ, ସବୁ କମେଣ୍ଟ କର, କେତେଟା ଲୋକ୍ ଏନ୍ତା ପଛଆଡ଼େ ରହିଯାଇଛ। ଏବେ ନୂଆ 2024 ଆସିଛେ ଯେ ଆମେ ଭଲ୍ କରି ଟିକେ ଭିଡ଼ିଓ ଫିଡ଼ିଓ ଟିକେ ବନାମା ଆଉ ଚେଷ୍ଟା କର୍ମା ବନାବାର୍। ବେଲେ ହେନ୍ତା ନାଇଁ ଚଲେନା, ଚେଷ୍ଟା କରବାର୍ ନାଇଁନା, ପୁରା ବନାମୁ ମାନେ ବନାମୁ। ସେଥିର୍ ଲାଗି ଅନେକ୍ ଲୋକର୍ ପଏସା ପତର୍କେ ଦେଖିକରି ମୋର୍ ପଏସା ଆସ୍ଲା, ଆଜି ମୋର୍ ପେମେଣ୍ଟ ଆସ୍ଲା ବୋଲି କହେସନ୍ ଯେ, ସେ ଲୋକର୍ ଭିଡ଼ିଓକେ ଦେଖିକରି ଆମ୍କେ ଟିକେ ବହୁତ୍ ଦୁଃଖ୍ ଲାଗ୍ସି। ଆମେ ବି ଏତେ ଦିନ୍ନୁ ଗ୍ରୋ କରୁଛୁଁ, ଆମର୍ଟା ଭାଇରାଲ୍ ନି ହେବାର୍, କିଛି ନି ହେବାର୍। ସେଥିର୍ ଲାଗି ମୁଇଁ କହୁଛେଁ, ସଭେ ଲୋକ୍ ମିଶିକରି ଆମର୍ ଭିଡ଼ିଓକେ ଦେଖୁନ୍, ଆଉ ଯେତେ ବି ୟୁଟ୍ୟୁବ୍ ଖୋଲିଥିବ ମୋର୍ ଭାଇମାନେ, ତମେ ବି ଟିକେ ସପୋର୍ଟ କର, ଆଉ ତମେ ବି ଯଦି ଚ୍ୟାନେଲ୍ ଖୋଲିଛ ବେଲେ ଆଗ୍କେ ଗ୍ରୋ କରବାର୍ ଲାଗି ଚାହଁ। ଏତ୍କି ମୋର୍ କଥା କହୁଛେଁ, ମୋର୍ କଥାକେ ଟିକେ ରଖ। ଫ୍ରେଣ୍ଡସ୍ ମାନେ, ୟୁଟ୍ୟୁବ୍କେ ହାଏ ବାଏ, ହାଏ ବାଏ କହି କହି ଆମର୍ ଦିନ୍ ସରିଗଲାନ। ଆରେ ୟୁଟ୍ୟୁବ୍କେ ହାଏ ବାଏ କରବାର୍ ନାଇନ, ଡାଇରେକ୍ଟ ଲମ୍ବା ଭିଡ଼ିଓ ଅପଲୋଡ଼ କରବାଟେ। ଯେନ୍ତାକି ୟୁଟ୍ୟୁବ୍ର ଟକର୍ ଛାଡ଼ିଗଲା ଏନ୍ତା। ୟୁଟ୍ୟୁବ୍ର ଯେତେ ବଡ଼ ମେମୋରି ଅଛି ନି କେଁ, ସେ ମେମୋରି ନାଇଁ ଧରବା ଏନ୍ତା। ବଡ଼ ବୁଢ଼ା ଭିଡ଼ିଓ ଡାଲବାଟେ। ହାଏ ବାଏ କରବାର୍, ସକାଲ ସକାଲ ହାଏ ବାଏ କରି କରି ୟୁଟ୍ୟୁବ୍ ବାଲା ଥକି ଗଲାନା, ଆର୍ ୟୁଟ୍ୟୁବ୍ ବାଲା ବେଶୀ ଟାଇମ୍ ତକ୍ ନାଇଁ ଦେଇପାରେ। ସେଥିର୍ ଲାଗି ଆମେ ଟାଇମ୍ ତାକେ ଦେବାର୍ ନାଇନା, ଆମେ ଭିଡ଼ିଓ ଫଟାଫଟ୍ ଅପଲୋଡ଼ କର୍ମା। ଆର୍ ଚାଲ, ଇ ଭିଡ଼ିଓକେ ଲମ୍ବା ଭିଡ଼ିଓ ହେବାକେ ଯାଉଛେ, ଯେ ଆପଣମାନେ ଭଲ୍ କରି ଦେଖବ, ଲାଷ୍ଟ ତକ୍ ଦେଖବ, ଆର୍ ଟିକେ କମ୍ ଭଲିଆ ଲାଗ୍ବା ତମକେ, ବେଶୀ ଟାଇମ୍ ନି ଲାଗେ। ସେଥିର୍ ଲାଗି କହୁଛେଁ, ଭିଡ଼ିଓକେ ବଢ଼ିଆ କରି ଦେଖବ ଆର୍ ଲାଷ୍ଟ ତକ୍ ବୁଝି କରି ଦେଖବ। ଆର୍ ଗୋଟେ କଥା ରିକ୍ୱେଷ୍ଟ କରୁଛେଁ ଭାଇ, ଗୋଟେ କଥା ରିକ୍ୱେଷ୍ଟ କରୁଛେଁ ଆପଣମାନକେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ନାଇଁ ଭୁଲବ। ଗୋଟେ ସବସ୍କ୍ରାଇବ୍ ଲାଗି ଟଙ୍କା 1 କି 2 ଟଙ୍କା ନାଇଁ ସରିଯେ, ସେଥିର୍ ଲାଗି ଗୋଟେ ସବସ୍କ୍ରାଇବ୍ କରବ। ଆର୍ ସବସ୍କ୍ରାଇବ୍ ନାଇଁ କରବ ବେଲେ କମେଣ୍ଟ ଗୋଟେ ଆର୍ ଲାଇକ୍ ଗୋଟେ କରିଦେବ, ଯେନ୍ଥିକି ଆମକେ ଭଲ୍ ଲାଗ୍ବା। ତ ଫ୍ରେଣ୍ଡସ୍ ମାନେ, ନୂଆ ବର୍ଷେ ନୂଆ ଭଲିଆ ଆମେ ଭିଡ଼ିଓ ବନାମା ଆର୍ ନୂଆ କରି ଆମେ ଚ୍ୟାନେଲ୍କେ ଗ୍ରୋ କର୍ମା। ତ 2024କେ ବ୍ୟର୍ଥ ନି ଯାଉ, ଆମେ ଭଲ୍ କରି ବନାହୁଁ ଆର୍ ଭଲ୍ କରି ଭିଡ଼ିଓ ବନାହୁଁ। ଆମେ ବି କିଛି ବ୍ଲଗ୍ ଭିଡ଼ିଓ ମାନେ ଏନ୍ତା ଆସ୍ବା, ତ ଆପଣମାନେ ଦେଖନ୍, ଏନ୍ଜୟ କରନ୍। ନୂଆ ନୂଆ ଜାଗାକେ ଯିମା ଆମେ ଟିକେ ବି ଆଉ ବନାମା, ଯେନ୍ଥିକି ଆମର୍ ବଡ଼ ବଡ଼ ୟୁଟ୍ୟୁବର୍ ମାନେ ଯେନ୍ ପୁଣା ଖେଲି କରି ନାଇଁ ବସେଇଛନ୍ ଆର୍ ଲୋକକେ ଏଇଟା ହେବା ସେଟା ହେବା ବୋଲି କରି ନାଇଁ ଠକୁଛନ୍ କେନୁ, ସେମାନେ ଠକେ ପଡ଼ବାର୍ ନାଇଁ ନା। ଆମେ ନିଜର୍ ଆକାରେ ନିଜେ ଚଲବାର୍ ଅଛେ। ସେମାନେ ତ ଦିନ୍କେ ଗୋଟେ କାଣା, ଗୋଟେ ଦିନେ 10ଟା ଭିଡ଼ିଓ ଡାଲୁଛନ୍ ଆର୍ ଗୋଟେ ଗୋଟେ କଥା କହୁଛନ୍, ଲୋକ୍ ସରକି ଯିବେ ୟୁଟ୍ୟୁବ୍ ବାଲା ମାନେ। ତ ଧନ୍ୟବାଦ ଫ୍ରେଣ୍ଡସ୍।